ଖୁଲି କରି ଟିକେ କୁହ ନି କେଁ? କପଡ଼ା ନାଇଁ, କଥା ଖୁଲି କରି କୁହ। ହେନ୍ତା ନାଇଁ ବୋଲତୁ ନା, ଖୁଲି କରି କୁହ ବୋଲା, ମୁଇଁ ଖୁଲୁଛେଁ। ଭାତେ ଡେମୋକ୍ରିନ୍। ଧାନଡୁଲି ଥି ଫିକ୍ମି। ଚାଷୀ ଆତ୍ମହତ୍ୟା, ନୋ କେସ୍। ରକତ ସରି ଯାଉଛେ ଯେ। ଇଟା ରକତ ନିସେ ରେ ପାଗଲି, ଇଟା ବ୍ଲଡ ହେ। ଆରେ ମୋର୍ ଟୁକେଲର କ୍ୱାର୍ଟରକେ ୱାଟର ଖତମ କରି ଆସିଛେ। କାଏ ପିଇଥିଲି ମଦ କୁସୁନ। ଯେନ୍ ପିଟା ପିଟିଛନ୍ ଦା, ସେ ବିଚରାକେ। କଥା କହୁଛୁ ରେ ମାଝି। ତୋର ଘଇତାକେ ଚିହ୍ନି ନି ପାରବାର, what is this? I can walk English, I can talk English because English is the very funny language. Actually, କାଁ ହେଇଛେ? ଏ, ମାଇକ୍ କିଏ ଧରିଛ? ଆକ୍ଚୁଆଲି କାଣା ହେଇଛେ? ଗୁଟେ ମଧୁଆ ଗୁଟେକେ କରୋଡ଼ପତି ଟୁକେଲ ଗୁଟେ ବିହା ହେଇଯାଇଛେ। ବୁଝିଲ କି ନାଇଁ? ତାର ଚାନ୍ଦି। ଇମାନେ କାଁ କରୁଛନ୍? 7 ଦିନ ପରେ ଯେନ୍ ମା ଘରକେ ନେଇ ଯାସନ୍, କାଣା କହେସନ୍ ଦା ଏଟା? ଗୋଲ୍ଡ ହ୍ୟାଣ୍ଡେଡ। ହେଁ? ହେଁ? ମୁହଁ ଦେଖା ନାଇଁ ସେଟା। ଗୋଲ୍ଡ ହ୍ୟାଣ୍ଡେଡ। ଆମର ଏରିଆରେ କହେସନ୍ ଗୋଲ୍ଡ ହ୍ୟାଣ୍ଡେଡ। ଯାଇଛନ୍ ସେନକେ? ଏଇ, ଯାଇଛନ୍ ସେନକେ? ତ କାଣା ହେଇଛେ? ଇ ଶଲା ଦେଇଛେ, 4-5 ଦିନ ରହେଲା ପରେ ଇମାନେ ଯାଇଛନ୍ ବେଲେ ତାର ବୁଆ ତ କରୋଡ଼ପତି, ତାକର ଘରେ ପେଣା ପେଣା କ୍ୱାର୍ଟର, ବୁଝିଲ କି ସତ? ପେଣା ପେଣା କ୍ୱାର୍ଟର, ବୁଝିଲ? ଆର୍ କ୍ୱାର୍ଟର ତେ ଫୁଲ ଅଛେ ୱାଟର। ବୁଝିଲ କି? ତମର ଝୁଇ ଜୁଆଇଁ ଶୁଇବେ ବୋଲିକରି ଗୁଟେ କ୍ୱାର୍ଟର ଖାଲି କରିଦେଇଛନ୍ ସେମାନେ କେତେ ଦିନ ଲାଗି। ତ 7-8 ଦିନ ସେନେ ରହେଲା ପରେ ଟୁକେଲ ବଏଲା, ଯଉ ନା ଶ୍ୱଶୁର ଘର ବାଲାକେ, ଠିକ୍ ଅଛେ, ଏନ୍ତା ହେଲେ ତୁଇ ରେଡି ହେଇଥା, ହେଁ? ମୁଇଁ ଆସଲେ ଯିମା ବୋଲିକରି ଇ ଯାଇଛେ ମଦ ପିଇ, କଲଗାଁ ଡେରାକେ। ହଏ, ଇ କଲଗାଁ ଡେରାକେ। କଲଗାଁ ଡେରାକେ ମଦ ପିଇ ଦେଇଛେ ଫୁଲ। ତାର କନିଆ ଦେଖଲା, ଦେଖଲା, ଇ ଗାଡ଼ସୁଆ କେତେବେଲେ ଆସବା ରେ ବୋଲିକରି ସେ ନିଜେ ନିଜେ ପଲାଲା ତାର ଶ୍ୱଶୁର ଘରକେ। ଇ ଭାବୁଛେ ମୋର୍ କନିଆ ନାଇଁ ଯିବାର ତାର। ବିଜେପୁରକେ ଆସବାର ଲାଗି ସବକେ ଅଟକେ ଦେଖୁଛେ ଗାଡ଼ି ମଟର, କିଏ ଅଟକାବା ମଦୁଆ ଲୋକକେ। ଚାଲି ଚାଲି ଆସୁଛେ ପୁରା, ଗୁଟେ ଗାନା ଝାଡ଼ତେ ଆସୁଛେ। କାଏ ପିଇଥିଲି ମଦ କୁସୁନା, ଯାହା କରବାର ଅଛେ କର, ସମାଲି କରି ଧର ରେ ନନୀର ମା, ଉଙ୍ଗା କରି ଘାଏ ଧର। ଇମା, ଇମା। ଏନ୍ତା କହୁନ୍ କହୁନ୍ ପହଞ୍ଚି ଯାଇଛେ ଘର। ଯେନ୍ କ୍ୱାର୍ଟର ସେମାନକେ ଦିଆ ହେଇଥିଲା, ଯେନ୍ କ୍ୱାର୍ଟର ସେମାନକେ ଦିଆ ହେଇଥିଲା, ସେ କ୍ୱାର୍ଟର ଅଛେ ଖାଲି। ଭାବୁଛେ ମୋର୍ କନିଆ ଅଛେ ବୋଲିକରି। ସେ କ୍ୱାର୍ଟର ଅଛେ ଖାଲି, ସେନେ ଶୁଇଛେ ତାର ଶାଲୀ। ସେ ଭିତରକେ ଯାଇଛେ ବିଚରା ପଶି। ଯେନ୍ତା ସମି ଯାଇଛେ ଲାଇନ ଗୋଲ, ଯେନ୍ ପିଟା ପିଟିଛନ୍ ଦା ସେ ବିଚରାକେ, ବେଲେ ଏନ୍ତା ଯାଇଛେ ସିଧା, ଏନ୍ତା ଯାଇଥିଲା, ପୁରା ମୁକୁଟି ହେଇଥିଲେ ମାନେ। ଏନ୍ତା ହେଇଥିଲା। ଆର୍ ତାକେ ଫେର୍ ପରଘାତେ ଲାଗୁଛନ୍। ବାଃ, କାଣା ବଜାଲ ରେ ବୁଆ, ଏକ ନମ୍ବର। ହେଁ? ଇମା, ଚିହ୍ନା ନାଇଁ କି ଜନା ନାଇଁ ଯେ, ଘରକେ ଢୁକି ଆଉଛ ଯେ, କିଏ ଗୋ ତୁମେ? କଥା କହୁଛୁ ରେ ମାଝି। ତୋର ଘଇତାକେ ଚିହ୍ନି ନି ପାରବାର, what is this? ହେଁ? ବୁଝିଲ କି ନାଇଁ? ଇ ଅବସ୍ଥା ତମର କିଏ କଲା ଗୋ? ଅବସ୍ଥା ଟିକେ ଫଟା ବସ୍ତା ବାଗିର ହେଇଛେ, କାଁ କର? ବୁଝିଲ କି ନାଇଁ? ରକତ ସରି ଯାଉଛେ ଯେ। ଏ, ଇଟା ରକତ ନିସେ ରେ ପାଗଲି, ଇଟା ବ୍ଲଡ ହେ। ବୁଝିଲ? ମାନେ ମଦ ପିଇଲି ମାନେ English, only English, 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 ଆଉ ବି ଖାଲି English, English and English. I can walk English, I can talk English because English is the very funny language. ବୁଝିପାରୁଛ? ଏଟା ଗୁଟେ ଝାମେଲାଟା ହେଇଗଲା। କାଏଁ ଝାମେଲା ହେଲା ଗୋ? ଖୁଲି କରି ଟିକେ କୁହନି କେଁ? କପଡ଼ା ନାଇଁ, କଥା ଖୁଲି କରି କୁହ। ହେନ୍ତା ନି ବୋଲତୁ ନା, ଖୁଲି କରି କୁହ ବୋଲା, ମୁଇଁ ଖୁଲୁଛେ। ବୁଝିଲ କି ନାଇଁ? ଦା, ଇ ପ୍ରକାର ପିଟିଛନ୍, ବୁଝିଲ କି ନାଇଁ? ଇ ପ୍ରକାର ପିଟିଛନ୍ ଯେ ମାଇଣ୍ଡ କାମ ନି କରବାର, ନି ପିଟଲା ଜାଗାରେ ବି ପିଟି ଦେଇଛନ୍, ବୁଝିଲ କି ନାଇଁ? ମହା ମୁସ୍କିଲ। ହେଥିର୍ଲାଗି ଭାବବାର୍ ଶକ୍ତି ନାଇଁ। କିଏ ପିଟଲା ଗୋ ତମକେ? କହେମି ତ। ପ୍ରେସିଡେଣ୍ଟ ଦା, କହେମି ତ। କାଲି ରାତିର୍ କଥା ନାଇଁ ପଚରା ଗୁରି, ଆରେ କାଣା ଥିଲା ସେ ଘଟଣା? ଆରେ ପିଇଥିଲି ବୋଲି ସହେଲି ମାର୍କେ, ବିଶି ନିହେଲେ ଯାଇଥିତା ଇ ଜୀବନ। ଆରେ ଗଲା ରାତି ହେଲା ଝମେଲା ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। ଆରେ ମୋର୍ କିଛି ଦୋଷ ନାଇଁ, ମୋର୍ କିଛି ଭୁଲ ନାଇଁ, ଯାହା କଲା ନିଶା କଲା, ଗଲା ରାତି ହେଲା ଝମେଲା ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। ଇ ଝମେଲା ଝମେଲା ଏନ୍ତା ବୋଲୁଥିବ କି ଆଗକେ କାଣା କହେବ? ଆଗକେ କହେମି ବେଲ୍? କହେମି? ପ୍ରେସିଡେଣ୍ଟ ଦା, ଧ୍ୟାନ କରି ଶୁଣ। ରାଜୁ ଦା ସହିତ ଟିକେ ଧ୍ୟାନ ଦେବ। ବେଶୀ ତୁଇ ହସୁଛୁ। ଆରେ ମଦର୍ ସୁରେ ତୋର୍ ବୁହେନର୍ ପାସ୍କେ ମୁଇଁ ଗଲି। ଆରେ ମଦର୍ ସୁରେ ତାର୍ ବୁହେନର୍ ପାସ୍କେ ମୁଇଁ ଗଲି। ଆରେ ହେଟା ତୁଇ ଶୁଇଛୁ ବୋଲି ଉପରେ ଟେଙ୍ଗରି। ଆରେ ଡରର୍ ମାଡ଼େ ତୋର୍ ବୁହେନଟା ଗେଗେଇ ଦେଲା। ଡରର୍ ମାଡ଼େ ତୋର୍ ବୁହେନଟା ଗେଗେଇ ଦେଲା ମୋର୍ ଚଞ୍ଚଲା, ଗଲା ରାତି। ଗଲା ରାତି ହେଲା ଝମେଲା ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। ଗଲା ରାତି ହେଲା ଝମେଲା ମୋର୍ ଚଞ୍ଚଲା, ଗଲା ରାତି ହେଲା ଝମେଲା। କିଏ ତମକୁ ପିଟଲା ଗୋ? କି କଥା କହୁଛି ରେ ମାଇଜି? ଆର୍ ଫେର୍ ପଚରଛେ ତାହେଲେ କିଏ ପିଟଲା ବୋଲିକରି। ଆରେ ପାଖର ଘରେ ଶୁଇଥିଲା ତୋ ବଡ଼ ଭାଇ। ଆର୍ ପାଞ୍ଚତିଆ ଠେଙ୍ଗା ଧରି ଆସଲା ଶଲା ଧାଇଁ। ଆର୍ ଅଲିଆ ସଲିଆ କରି ଚନ୍ଦ୍ରସେନା ପାଟ। ଗଲା ରାତି ହେଲା ଝମେଲା, ଚଞ୍ଚଲା। ଗଲା ରାତି ହେଲା ଝମେଲା। ହେନ୍ତା ନାଇଁ କରବାର୍ କଥା। କେନ୍ତା ସେ କରବାର୍ କଥା? ଜୁଇଁ ପିଲା ଗୁଟେ ପିଟି ଦେଲ। ମୁଇଁ ଏ ବୋଲି, ମୁଇଁ ଏ ବୋଲି ନାଇଁ କହିତେ ତ? ଏ ମାହାଜି ଗୁଟେ ସେରେନ୍ ମାହାଜି ଗୁଟେ। ପୁରା ସେରେନ୍ ମାହାଜି ଗୁଟେ। ମୁଇଁ କହୁଛେଁ ତାକେ, ଯେତେବେଲେ ମୁଇଁ ରୁମ୍‌କେ ଏଣ୍ଟ୍ରି କରିଛେଁ, ଲାଇନ୍ ଗୋଲ, ଏ ଅନ୍ଧାରକେ ଦେଖ ଆର୍ ମୋର୍ କଲର୍‌କେ ଦେଖ, ସମାନ ଦିଶୁଛେ କି? ମୁଇଁ ଟାଟକୁନାତି ଲୁକି ଦେଇଛେଁ, ବୁଝିଲ କି? ଟାଟକୁନାତି ଲୁକି ଦେଇଛେଁ, ମତେ ଦେଖି ନି ପାରବାର୍ ଅନ୍ଧାରରେ। ର, ର, ମୁଇଁ ଚୁପ୍, ଚୁପ୍ ଚାପ୍। ଇମାନଙ୍କର ଭୁରକୁଟି ଦେଖି ସେମାନେ ନୁରୁଛନ୍। କେନ୍ଟା ରେ, କିଏ ରେ? ସେ ତାର୍ ବୁଆ ଫୋପୋ, 75 ବର୍ଷିଆ। ଗୁଟେ ବି ଦାଁତ ନାଇଁ। କାଁ ରେ? କାଁ ରେ, ମୋର୍ ଟୁକେଲର୍ କ୍ୱାର୍ଟରକେ ୱାଟର ଖତମ କରି ଆସିଛେ। ଶୁନ ତ, ତୋର୍ ଭାଇକେ କମ୍ ପିଟବେ, କିନ୍ତୁ ହେ ତୋର୍ ବୁଆ ଫୋପୋ। ମୋର୍ ଦାଦାକେ ନାଇଁ ପିଟବ ଗୋ, ମୋର୍ ବୁଆକେ ନାଇଁ ପିଟବ ଗୋ, ମୋର୍ ଦାଦାକେ ପିଟବ। ର, ର, ର। ତାର୍ ଦାଦାକେ ମୁଇଁ ନାଇଁ ବି ପିଟି ପାରେ, ମୋ ମଧୁଆ ଲୋକ୍, ମୋର୍ ଭାଇମାନେ କୁଟବେ। କାଁ ବୋଲଛ? ବାକି ତୋର୍ ବୁଆକେ ମୁଇଁ କୁଟମି। ଘରକେ ଡାକମି, ଘରକେ ଡାକମି। ଭାତେ ଡେମୋକ୍ରିନ। ଧାନଡୁଲି ଥି ଫିକମି, ଚାଷୀ ଆତ୍ମହତ୍ୟା, ନୋ କେସ୍। ନାଇଁ କେଁ? ଇ ବୋଲୁଛେ ଜୁଆଁ ପିଲା ଗୁଟେ, ମୁଇଁ ହେ, ମୁଇଁ ହେ ବୋଲତି ତ କିନି। ଅନ୍ଧାର ରାତ ହେଇଛେ ଶଲା, ମୋର୍ କଲର୍ ଆର୍ ଅନ୍ଧାର ରାତ ସମାନ ଦିଶି ଯାଉଛେ। ଯେତେବେଲେ ଏମାନେ ନୁରୁଛନ୍ ନି କେଁ, ମୁଇଁ ଖାଲି ଟିକେ ଟିକେ ନି କେଁ ହସି ଦେଲେ ମୋର୍ ଦାଁତ ନି ପୁରା ଧୂପ ଦିଶୁଛେ। ହାତେ, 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 ହାତେ। ବୁଝଲ କି ନି? ନୁରି ନୁରି ପିଟିଛନ୍ ଦା। ଆରେ ବୋଲେ, ଆରେ ଅନ୍ଧାର ରାତି ହେଇଥିଲା, ନାଇଁ ଚିହ୍ନଲେ ମତେ। ଆର୍ ମୁଇଁ ମୁଇଁ ବୋଲି ହେ ତୋର୍ ବୁଆ ଫୋପୋକେ କହୁଥିଲି କେତେ। ଆର୍ ଧର୍ଷକ ହେଲେ ମୋର୍ ଜୀବନ ବଚିଲା, ଧର୍ଷକ ହେଲେ ମୋର୍ ଜୀବନ ବଚିଲା, ମୋର୍ ଚଚଲା ଭୋଲା ରାତି। ଭୋଲା ରାତି ହେଲା ଝମେଲା, ମୋର୍ ଚଚଲା ଭୋଲା ରାତି ହେଲା ଝମେଲା। Thank you ଦାଦା, ଏଇ ଗୀତ ମନେ ପକେଇଥିଲ। ମୋର୍ ବହୁତ ବଡ଼ ହିଟ୍ ଥିଲା ଏଇ ଗୀତ। ଯେନ୍ ଟାଇମରେ ବାହାରିଥିଲା, ଏଇ ଗୀତକେ ବାହାରବାର ବି 14-15 ବରଷ ହେଇଗଲା। ହାଁ?